ନମସ୍କାର। କେନ୍ତା ଅଛନ୍ ଆପଣମାନେ, ବତାବେ। ମୁଇଁ ଭଲ୍ ଅଛେଁ। ଆଉ ଆଜକା ଶୁକ୍ରବାର ଏ। ଆଉ ଏଛିନ୍ 6:30 ହଉଛେ। ଆଉ ଘର୍ ଘୁରା ଝାଡୁ ନୁହେଁ ମାରେ, ଖାଲି ଖୁରି ଗିନା ମାଜି ଦେଇଛେଁ। ତ ଯାଉଛେଁ ପହେଲା ନାସ୍ତା ବନାମି, ମାନେ ମହାଦେବ୍ ଘରର୍ ଲାଗିନ୍। ଆଉ ତାର୍ପରେ ଝାଡୁ ଫାଡୁ କର୍ମା। ଆଉ ଲାଇନ୍ ତ ପଲେଇଛେ ଯେ କେତେବେଲେ ଆଏବା ଯେ କିଏ ଜାନିଛେ, 9:30 ବଜେ ଆଏବା କହୁଛନ୍। ତ ଦେଖୁଁ ଲାଇନ୍ କେତେବେଲେ ଆସୁଛେ ଯେ। ଆଉ ଇନୁ ମୋର୍ ଭିଡିଓ ଷ୍ଟାର୍ଟ କରୁଛେଁ। ତ ଚାଲୁନ୍ ନାସ୍ତା ବନାମା। ତ ମୁଇଁ ଏଛିନିକା ବନାମି ନାସ୍ତା। ଆଉ ନାସ୍ତା ଯେନ୍ଟା ବନାମି, ସେଥିର୍ଲାଗି ମତେ ପାତଲଘଣ୍ଟା, ଉଇଲ୍, ମିର୍ଚା ଆଉ ଲେସୁନ୍ ଦରକାର୍ ହେବା। ଆଉ ଗୁଟେ କପ୍ ଥି ପାଏନ୍, ତାପରେ ଖୁରି ଗୁଟେ, ତାପରେ ଡୁଆ ଗୁଟେ, ତାପରେ ମୁଇଁ ଏଥି ରଖିଛେଁ ଇଟା ବେସନ୍ ଆଉ ନୁନ୍। ମୁଇଁ ଆଜିକା ବନାମି ବେସନ୍ର ଚକେଲ୍, ଯେନ୍ଟା କି ଚିଲା, ବେସନ୍ର ଚିଲା କହେସନ୍। ତ ବନାମି, ହେଥିର୍ଲାଗି ମୁଇଁ ଇଟା ପାଏନେ ପହେଲା ଇଟା ମାନଙ୍କୁ ସବୁକେ ଧୁଇ ଧୁଇ କରି କାଟିଦେମି ଗୁଟେ ଗୁଟେ କରି। ଆଉ ହେ ଖୁରିଥି ସବୁ ପକେଇଦେମି କାଟି କୁଟା କରି। ତାର୍ପରେ ମୁଇଁ ବେସନ୍ ଦେଇଦେମି, ଭଲ୍ କରି ମିକ୍ସ କରିଦେମି। ତାପରେ ବନାମି ମୁଇଁ ଚକେଲ୍। ଆଉ ଏଛିନ୍କା ଇଟା ରାତିର 10:30 ହେଲାନ, ଆଉ ଇ ଟାଇମ୍ ଥି ମୁଇଁ ଭଏସ୍ ଓଭର୍ ଦଉଛେଁ। ଆଉ ଆଏଜକା ନା ଆମର୍ ଇନୁ ଲାଇନ୍ ବହୁତ୍ ଦିନ୍ ଭର୍ ହେଲାନ, ସଖାଲୁ ସେ ହେଲାନ ପୁରା ଯାଉଛେ ଆଉଛେ, ଯାଉଛେ ଆଉଛେ, ଯାଉଛେ ଆଉଛେ ଯେ ପୁରା ନାଇଁ କହୁନ, ପୁରା ବିତବିତା ହେଇଗଲୁନ ଲାଇନ୍ ଲାଗିନ୍ ବୋଲିକରି। ହେଲେ କାଁ କର୍ମା, ଆଉ କିଛି କରି ବି ତ ନାଇଁ ହୁଏ। ପୁରା ବହୁତ୍, 24 ଘଣ୍ଟା ଥି ତ 20 ଘଣ୍ଟା କାଟିଥିବା ସେ ଲାଇନ୍, ହେନ୍ତା ତାର୍ ଟାଇପ୍ର। ତ କାଁ କର୍ମା ଆଉ, ଲାଇନ୍ କାଟୁଛେ। ଇନୁ ଗୁଟେ ମାନେ ଭିଡିଓଟେ କର୍ମି କହୁଥିଲି ଯେ ଲାଇନ୍ କାଟିଦେଲା। ଆଉ ଆଏଜକା ମୁଇଁ ଭଲ୍ କରି ଭିଡିଓ ବି କରି ନାଇଁ ପାର୍ଲି। ଆଉ ଯେତ୍କି ବି କରିଛେଁ, ହେଟା ମୁଇଁ ଏଥି ଦେଇଛେଁ, ଏଡ୍ କରିଛେଁ। ତ ଇଟା ମୁଇଁ ଦେଖୁନ୍ ପାତଲ୍ଘଣ୍ଟା କାଟୁଛେଁ, ଆଉ ମିର୍ଚା ବି କାଟିଦେଲିନ। ତାପରେ ପାତଲ୍ଘଣ୍ଟା ଏନ୍ତା ଛୋଟ୍ ଛୋଟ୍ କରି କାଟ୍ଲେ ସିଝିଯିବା ଚିଲା ସାଙ୍ଗେ। ତ ଇଟା ପାତଲ୍ଘଣ୍ଟାକେ ବି ଛୋଟ୍ ଛୋଟ୍ କରି କାଟିଦେମି। ଆଉ ଉଇଲ୍ ଚାର୍ଟା ଆନିଛେଁ, ଲେକିନ୍ ତିନ୍ଟା କାଟ୍ମି, ତିନ୍ଟା ଥି ହେଇଯିବା। ତାର୍ପରେ ବେଶୀ ନାଇଁ ବନାଏ, ଏନ୍ତା ଚାର୍ ପାଞ୍ଚ ଛଅଟା ବାଗିର୍ ବନାମୁ, ଗୁଟେ ଗୁଟେ ଖାଏମୁ। ତ ଆଉ ବେସନ୍ର ଚିଲା ଜହ ଖାଇ ନାଇଁ ହୁଏ, ଗୁଟେ କି ଯୁଡ଼େ ଖାଇହେସି। ମହାଦେବ୍ ଘରେ ତ ଯୁଡ଼େ ନ ଖାଏଲେ, ଆଉ ମୁଇଁ ଗୁଟେ ଖାଏଲି, ବାପା ଘରେ ଗୁଟେ ଖାଏଲେ, ଆଉ ଗୁଟେ ମା ଖାଏଲେ। ତ ମୁଇଁ ହେ ହିସାବରେ ବନାମି, ଏନ୍ତା ଆଠଟା କି ସାତ୍ଟା ବାଗିର୍ ବନେଇଥିଲି। ତ ଖାଏଲୁ, ଭଲ୍ ଲାଗଲା, ଟେଷ୍ଟି ଲାଗୁଥିଲା। ଆଉ ତାର୍ପରେ ମୁଇଁ, ଆଉ ଇ ଲାଇନ୍ ତ ଏଛିନ୍ ଆଦି 10:30 ହେଲାନ ରାତିର, ଭିଲ୍ ଲାଇନ୍ ନାଇଁ ଆଏବାର୍। ତ କେତେବେଲେ ଲାଇନ୍ ଆଏବା ଯେ କିଏ ଜାନିଛେ। ଆଉ ଲାଇନ୍ ନାଇନ ଯେ ତ ଆମର୍ ଇନୁ ବହୁତ୍ଟେ ମଛର୍ ପୁରା ଚାବି ପକଉଛନ୍ ଯେ ନାଇଁ କହୁନ୍ ନା। ଆଉ ଇ ଟାଇମ୍ ଥି ମୁଇଁ ଇଟା ଭଏସ୍ ଓଭର୍ ଦଉଛେଁ। ତ ଦେଖୁନ୍, ଆଉ ଦିନ୍ ଭର୍ ତି ଆଏଜ୍ ହେନ୍ତା କିଛି ନାଇଁ ଥାଇ, ଶୁକ୍ରବାର୍ ଥିଲା ତ, ତ ହେନ୍ତା କିଛି ନାଇଁ ଥାଇ। ଆଉ ଆମେ ଝୁରି ରାନ୍ଧିଥିଲୁ ଦୁଇପହରେ, ତ ଝୁରିର ରେସିପି ଦେଇଥିଲି, ତ ମୁଇଁ ହେଇଥିର୍ଟା ଆଉ ନାଇଁ ଦେଇନ, ଆଉ ସକାଲର୍ଟା ଦେଇ ଦେଇଛେଁ। ତ ଦେଖୁନ୍, ଇଟା ମୁଇଁ ଉଇଲ୍ କାଟିଦେମି। ଆଉ ଏନ୍ତା ମୁଇଁ ଧୁଇ ଧୁଇ କରି ସବୁ ଏକ୍ ଚୁଟିଆ ଏନ୍ତା ଯେନ୍ଟା ଧୁଇ କରି କାଟ୍ବାର୍ ଥିସି, ଏନ୍ତା ଏକ୍ ଚୁଟିଆ ମୁଇଁ ଧୁଇ ଧୁଆ କରି ସବୁକେ କାଟିଦେସି। ଆଉ କାଟି କୁଟା ସାର୍ସି, ଆଉ ତାର୍ପରେ ଫେର୍ ଗ୍ୟାସ୍ ଜାଲିକରି ଯେନ୍ଟା ତୁନ୍ ରାନ୍ଧବାର୍ ଥିବା କି ଯେନ୍ଟା ବି କରବାର୍ ଥିବା, କରସି। ଆଉ ତ ଇନୁ ଆମେ ଏନ୍ତା ରାଜନୀତିର ବି ଟିକେ କଥା ଲାଗୁଥିଲୁ। ତ ମୁଇଁ କଥା ଲାଗି ଲାଗି ଆରାମସେ ସୁସ୍ତା କଲି, ଲେକିନ୍ ଲେଟ୍ ହେଇଗଲା ଟିକେ। ମହାଦେବ୍ ଘରକୁ ନାସ୍ତା ଦେବାର୍କେ ଲେଟ୍ ହେଇଗଲା, ଫୋନ୍ ଆଏଲା। ତ ଫୋନ୍ ଆଏଲା ବେଲେ ଏଥର ଗଲି, ତାପରେ ତ ଜଲ୍ଦି ଜଲ୍ଦି ହରବଡ଼ି ହୁରୁବଡ଼ା କରି ବନାଲି ଚକେଲ୍। ଆଉ ମୁଇଁ ବେସନ୍ର ଚକେଲ୍ ତ କେବେ ଖାଇ ନାଇଁ ଥାଇ। ଆଉ ଇନୁ ଆସିକରି ଫାର୍ଷ୍ଟ ଟାଇମ୍ ଖାଇଛେଁ, ଆଉ ମତେ ହେତେ ଭଲ୍ ବି ନାଇଁ ଲାଗେ। ବାକି ବନାଲା ପରେ ଟେଷ୍ଟି ଲାଗୁଥିଲା, ତ ଖାଇଦେଲି ଗୁଟେ ଭାତ୍ ସାଙ୍ଗେ, ପଖାଲ୍ ଭାତ୍ ସାଙ୍ଗେ ଖାଇଦେଲି, ଆଉ ଟିକେ ଟେଷ୍ଟି ଲାଗୁଥିଲା। ବେସନ୍ର ତ ମତେ ହେତେ ସବୁଟା ମାନେ ବେଶୀ କିଛି ପସନ୍ଦ ନାଇଁ ଲାଗେ। ହେଇ ଗୁଟେ ଦୁଇଟା ଜିନିଷ୍ ବେସନ୍ର ଭଲ୍ ଲାଗ୍ସି, ବାକି ସବୁ ମତେ ବେସନ୍ର ଭଲ୍ ନାଇଁ ଲାଗେ। ହେଲେ କାଁ କର୍ମା, ସବ୍ ଯେନ୍ଟା ଖାଏସନ୍, ଖାଏବାର୍ ପଡ଼୍ବା। ଆଉ ବହୁତ୍ କିଛି ଏନ୍ତା ଅଛେ ଯେନ୍ଟା ମୁଇଁ ଇନୁ ମୋର୍ ଶାଶ୍ ଘର୍କେ ଆସିକରି ଶିଖିଛେଁ ରାନ୍ଧବାର୍ଟା ମାନେ ବି। ଆଉ ମୁଇଁ ଘରେ ହେତେ ରାନ୍ଧା ବଢ଼ା ଧ୍ୟାନ୍ ଦେଉ ନାଇଁ ଥାଇ, ତ ତ ଭଲ୍ ବି ନାଇଁ ବି ହଉଥିଲା ଘରେ। ତ ଇନୁ ମୁଇଁ 3-4 ଚାମୁଚ୍ ବାଗିର୍ ବେସନ୍ ବାହାର୍ କଲି ଇଟା, ଆଉ ନୁନ୍ ଟିକେ ଦେଇଦେଲି ଯେନ୍ତା ଲାଗ୍ବା ହେତି। ତ ଇଟାକେ ଭଲ୍ କରି ପୁରା ଏନ୍ତା ମିକ୍ସ କରିଦେମି, ପୁରା ଫେଟିଦେମି, ଫେଟିଦେମି ପୁରା ଯେନ୍ତା ପୁରା ମିକ୍ସ ହେଇଯିବା। ପାଏନ୍ ଟିକେ ଟିକେ ଦେଇ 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 ଦେଇ, ଆଉ ଏକା ସାଙ୍ଗେ ପାଏନ୍ ଦେଇଦେଲେ ବେଶୀ ପାନିଆ ହେଇଯିବା। ତ ପାଏନ୍ ଟିକେ ଟିକେ ଦଉଥିମି ଆଉ ଟିକେ ଟିକେ ମିକ୍ସ କରୁଥିମି, ଆଉ ପୁରା ଭଲ୍ସେ ମିକ୍ସ ହେଇଯିବା। ତାର୍ ପରେ ମିକ୍ସ ହେଇଗଲା ପରେ ମୁଇଁ ବନାମି ଚକେଲ୍। ତ ଏଛିନ୍କା ମୁଇଁ ଇଟା କିଛି ନୁହେଁ କରେ, ଘର୍ ଦୁଆର୍ ସବ୍ ପଡ଼ିଛେ, ବାକି ଇଟା ନାସ୍ତାଟା ଆଘ ବନେଇଦେସି କହେଲି। ଆଉ ଇଟା ବନେଇଦେସି ସବୁଦିନ ତ ହେନ୍ତି କାମ୍ ଥିସି, ବାଇଚାନ୍ସ କେନ୍ ଦିନ ଭେଲ୍ ସବୁ କାମ୍ କରି କୁରା କରି ନାସ୍ତା ବନାସି। ଆଉ ଇନୁ ମୋର୍ ଲୋଗୋ ଆସୁଛେ କାଇନ୍‌ମାଷ୍ଟରର ମୋର୍ ଭିଡିଓ ଥି, ତ ଏଟାକେ ଇଗ୍ନୋର କରବେ। ଆଉ ଗୁଟେ କଥା, ମୋର୍ ଭଏସ୍ ଓଭର୍ ଦେଲା ବେଲେ କି ମୋର୍ ଭିଡିଓ ବନାଲା ବେଲେ ଟ୍ରେନ୍ ଯାଏସି, ଆମର୍ ଘର୍ ପାଖେ ନ ଟ୍ରେନ୍ ଯାଏସି, ତ ହେତି ଟ୍ରେନ୍‌ର ଆବାଜ୍ ଆଏବା, ତ ଏଟାକେ ଇଗ୍ନୋର କରବେ। ତ ଦେଖୁନ୍, ମୁଇଁ ଗ୍ୟାସ୍ ଜାଲିଦେଲି, ତାପରେ ତାୱା ବସେଇଦେଲି, ତାର୍ ପରେ ମୁଇଁ ହେତି ତେଲ୍ ଦେଇଦେମି। ଆଉ ତେଲ୍ ଦେଇଦେଲା ପରେ ତାର୍ ପରେ ଚକେଲ୍ ଦେଇଦେମି ହେତି। ଚକେଲ୍‌ର ଯେନ୍ ରଖିଥିଲି ମୁଇଁ ସେଇଟା ଗୁଲି କରି ହେଟାକେ ଦେଇଦେମି। ଆଉ ବେଶୀ ବଡ଼୍ ନାଇଁ, ଏନ୍ତା ମିଡିୟମ୍ ସାଇଜ୍‌ର ବନାମି। ତ ଇନୁ ଟ୍ରେନ୍ ଆଉଛେ, ତ ମୁଇଁ ଟିକେ ବନ୍ଦ କରିଦେମି। ତ ଦେଖୁନ୍, ମୁଇଁ ଚକେଲ୍ ବନଉଛେଁ, ମସ୍ତ ହଉଛେ। ଆଉ ଇନ୍‌କେ ଆଏଲା ପରେ, ମାନେ ମୋର୍ ଶାଶ୍ ଘର୍‌କେ ଆଏଲା ପରେ ମୁଇଁ ଯେନ୍ସିଟା ବି ମାନେ ଚକେଲ୍ ହଉ, ତୁନ୍ ହଉ, ରୁଟି ହଉ, ସବୁ ଜାନ୍ଲିନ। ଆଉ ଆଘ ନାଇଁ ଜାନୁଥାଇ ମୁଇଁ ହେତେ ଭଲ୍‌ସେ ବନେଇ। ଆଉ ମୁଇଁ କହେଁ କେନ୍ତା ଏନ୍ତା ବନାସନ୍ ଗା। ସେ ବିରି ଚକେଲ୍ ବି ପୁରା ବନାଲେ ନା ପତ୍ଲା ପତ୍ଲା ବନଉଥିଲେ ଅଲଗା ମାନେ, ତ ମୁଇଁ ଅଲଗା ମାନଙ୍କର୍‌ଟା ଦେଖେଁ। ଆଉ କହେଁ ମୁଇଁ କେନ୍ତା ଇମାନେ ଏନ୍ତା ବନଉଛନ୍ ଯେ ମାନେ ଏନ୍ତା ମସ୍ତ ହଉଛେ, ଆଉ ମୁଇଁ ବନାଲେ କେନ୍ତା ଭଲ୍ ନାଇଁ ହେସି। ଲେକିନ୍ ନାଇଁ କହେସନ୍ କାଏଁ, ଯିଏ ଯେନ୍ଟା କରୁଥିବା ସେ ତାର୍ କରତେ କରତେ ହିଁ ତାର୍ ସେଇଟା ଅଭ୍ୟାସ୍ ହେଇଯିବା। ହେନ୍ତା କଥା ଏ। ତ ମୁଇଁ ଆଘୁ ନାଇଁ କରୁଥାଇ, ଇ ସବୁ ଧ୍ୟାନ୍ ନାଇଁ ଦଉଥାଇ, ଆଉ ରନ୍ଧାବଢ଼ାଥି ଧ୍ୟାନ୍ ନାଇଁ ଦଉଥାଇ, ନାଇଁ କରୁଥାଇ, ତ ମୁଇଁ କେଭେ ରାନ୍ଧୁ ବି ନାଇଁ ଥାଇ। ତ ମୁଇଁ ରାନ୍ଧ୍ଲାଟା କେଭେ ଭଲ୍ ବି ନାଇଁ ଲାଗୁଥାଇ। ତ ମୁଇଁ ଇନୁ ରାନ୍ଧି ବସ୍ଲି, ସବୁ କରି ବସ୍ଲି ବେଲେ ନିଜକେ ବି ସେଟା ଟେଷ୍ଟି ଲାଗୁଛେ ଆଉ ଭଲ୍ ବି ଲାଗୁଛେ। ତ ଇନୁ ମୁଇଁ ଏନ୍ତା ଭଲ୍ ମାନେ ବନଉଛେଁ ନା, ନିଜକେ ଖୁସ୍ ବି ଲାଗୁଛେ, ଆଉ ବନେଇ ବି ହଉଛେ ଆଉ ହଉଛେ ବି, ଆଉ ଯାଣା ବି ବନାଲେ ପୁରା ଠିକ୍ ହଉଛେ, ସଠିକ୍ ହଉଛେ। ତ ହେନ୍ତା ଯେନ୍ଟା କରବେ ତ ସେଟା ହେବା, ଆଉ ଯେନ୍ଟା ନାଇଁ କରବେ ନାଇଁ ହୁଏ ମୋର୍ ଦ୍ୱାରା ବୋଲିକିରି ଘୁଚି ଦେବେ ବେଲେ ନାଇଁ ହୁଏ। ତ ହେନ୍ତା କଥା ଏ, ଯେନ୍ଟା ନାଇଁ ଜାନବାର୍ ନା ସେଟା କୋସିସ୍ କରବାର୍ କଥା। ଆଏଜ୍ ନାଇଁ ହେଲେ କାଏଲ୍ ଜାନବେ, କାଏଲ୍ ନାଇଁ ହେଲେ ପରଦିନେ ଜାନବେ। ମୋର୍ ଭାବନା ତ ହେଇଟା ହି ଏ। ତ ମୁଇଁ ହେନ୍ତା ହି ଭାବସିଁ ଆଉ ଚାଲସିଁ। ତ ହେଇଥିଲାଗି ମୁଇଁ ସବୁଟା ହି ଚେଷ୍ଟା କରସିଁ, ନାଇଁ ଜାନଲାଟା ବି ଚେଷ୍ଟା କରସିଁ। ଆଉ ମୋର୍ ଲାଇଫ୍‌ରେ ମୁଇଁ ହେନ୍ତା ବହୁତ୍ କିଛି ଅଛେ ଯେନ୍ଟା କେଭେ ନାଇଁ ହେଲାଟା ବି ମୁଇଁ ଚେଷ୍ଟା କରି କରି, ପୁରା ସଠିକ୍ ନାଇଁ କଲେ ବି ଯେତ୍କି ହେଇପାରବାର୍ କଥା ହେତ୍କିରି କରିଛେଁ। ତ ହେନ୍ତା କଥା ଏ। ଆଉ ଇଟା ମୁଇଁ ଇଟା ଚକେଲ୍ ଦେଖୁନ୍ ପୁରା ମସ୍ତ ବନୁଛେ। ଆଉ କେଭେ ଏନ୍ତା ଭଲ୍ ନାଇଁ ବନୁଥାଇ, ତ ମୁଇଁ ଇଟା ଏତେ ବନେଇଥିଲି, ଅଧା ମହାଦେବ୍ ଖାଇଦେଲେ। ତ ଡାଇରେକ୍ଟ ଇଟା ମୁଇଁ ଦେଖୁନ୍ ସନ୍ଧ୍ୟା ଟାଇମ୍ ଏ ଆଉ ମୁଇଁ ଇଟା କୁରିଆ ପିହେଇଯିମି, ସିନ୍ଦୁର୍ ଟିକେ ମାଖିଦେମି ସବୁ ଜାଗାଥି। ଆଉ ସିନ୍ଦୁର୍ ଟିକେ ମାଖିକରି ଲିପଷ୍ଟିକ୍ ଟିକେ ବି ମାଖିଦେମି। ଆଉ ମତେ ଆଘ ତ ଭଲ୍ ନାଇଁ ଲାଗୁଥାଇ, ଲେକିନ୍ ଏଭେ ଟିକେ ଟିକେ ମାଖସିଁ ବିହା ହେଲା ଦିନୁ। ତାର୍ ପରେ ମୁଇଁ ଇଟା ସନ୍ଧ୍ୟା ଦେମି। ତ ଏଛିନ୍କା ମୁଇଁ ସନ୍ଧ୍ୟା ଦେମି, ବେଲ୍ ବୁଡ଼ାର 6:30 ହଉଛେ। ତ ଚାଲୁନ୍ ସନ୍ଧ୍ୟା ଦେଇଦେମି ମୁଇଁ ଏଛିନ୍କା। ତ ମୁଇଁ ଏଛିନ୍କା ସନ୍ଧ୍ୟା ଦେଇଦେମି, ଦିଆ ଗୁଟେ ଜଲେଇଦେମି, ଆଉ ଯେତେ ଫୁଲ୍ ଫୁଲା ମଖା ହେଇଛେ ସବୁକେ ଅଲଗେଇଦେମି। ଆଉ ସବୁଦିନ ଏନ୍ତା 6 ତ ନାଇଁ, 6:30 ବଜେ ଇଟା ଖରା ମାସେ ମୁଇଁ ଡେଲି ସନ୍ଧ୍ୟା ଦେସିଁ। ତ ଇନୁ ଦେଇଦେମି, ଆଉ ବୃନ୍ଦାବତୀ ଗଛେ ଟିକେ ସନ୍ଧ୍ୟା ଦେଇଦେସିଁ, ଆଉ ଘରେ ଟିକେ ଦେଇଦେସିଁ ସନ୍ଧ୍ୟା, ତାପରେ ମୁଇଁ ବାକି କାମ୍ ମୋର୍ କରସିଁ। ତ ବାଇଚାନ୍ସ କେନ୍ ଦିନ କେନ୍ତା, ଯେନ୍ ଦିନ ଝୁରି ଶିକାର୍ ଖାଇଥିସୁଁ ଆମେ ନା, ହେଦିନ ମୁଇଁ ସନ୍ଧ୍ୟା ନାଇଁ ଦିଏଁ। କାଁ କରି ବେଲେ ମତେ ଟିକେ ଭଲ୍ ନାଇଁ ଲାଗେ ହେଦିନ। ମୁଡ଼୍ କାନ୍ ନାଇଁ ଛଡ଼େଇ କରି ଏନ୍ତା ପୂଜା ପାଠ୍ କରବାର୍ କେ ଟିକେ ଭଲ୍ ନାଇଁ ଲାଗେ, ଯେତେ ନାଇଁ ହେଲେ ବି ଭଗବାନ୍ ଭାବସିଁ ଆଉ ମୁଇଁ ନାଇଁ କରେଁ। ତାପରେ ସନ୍ଧ୍ୟା ସୁନ୍ଧି ଦେଇଦେଲି ଇଟା, ତାପରେ ଚାହା ପିଇମି କହୁଥିଲେ ଯେ ମହାଦେବ୍ ଘରେ, ତ ମୁଇଁ କହେଲି ଖରା ମାସେ କାଣା ଚାହା ପିଇବ, ତାର୍ନୁ ବେଟର୍ ଲେମ୍ବୁ ପାଏନ୍ ପିଇଦିଅ ଆଉ ମୁଢ଼ି ମୁଢ଼ା କାଣା ଟିକେ ଖାଇଦେବ କହେଲି। ଆଉ ଇଟା ମୁଇଁ ଲେମ୍ବୁ, ଚିନି ଆଉ ନୁନ୍ ଦେଇକରି ଇଟା ଗୁଲୁଛେଁ ଲେମ୍ବୁ ପାଏନ୍। ଆଉ ଇ ଜାଗାଥି ମାଇଁ ଘରେ ବୁଲି ଯାଇଥିଲି, ତ ମୁଇଁ କହେଲି ମାଇଁ ଘରକୁ, ତମେ ବି ଗିଲାସେ ପିଇଦିଅ, ପେଟ୍ ଥଣ୍ଡା ହେବା କହେଲି, ତ ସେ ହଁ କହେଲେ। ଆଉ ତାପରେ ପିଇଲେ, ମୁଇଁ ପିଇଲି, ଆମର୍ ମହାଦେବ୍ ପିଇ ପୁଆ ସାରଲୁ ପାନି ପୁନା କାଣା କାଣା ଟିକେ ଖାଇକରି। ତାପରେ ମୁଇଁ ଇଟା ଭେଣ୍ଡି ଝୋଲ୍ କର୍ମି କହେଲି ରାତିକା, ଆଉ ତୁନ୍ ତୁନା ନାଇଁ ରାନ୍ଧେନା, ଭେଣ୍ଡି ଝୋଲ୍ ଖାଲି କର୍ମି ବଏଲି। ଆଉ ଇଟା ଭେଣ୍ଡି ବାପା ଘରେ ଆନିଥିଲେ, ଆଉ ମା ବି ଘିନି ପକେଇଥିଲେ, ତ ମୁଇଁ ଇଟାକେ ବାଛୁଛେଁ ରାନ୍ଧବାର୍ ଲାଗିନ୍। ତ କଅଁଲି କଅଁଲିଟା ବାଛ୍ମି, ଆଉ ଇଥି ପାତଲଘଣ୍ଟା ବି ଗୁଡ଼ାଦେ ବାଛୁଛେଁ, ଭେଣ୍ଡି ପାତଲଘଣ୍ଟା ଝୋଲ୍ କର୍ମି। ତ ଇଟା ଏତେ ବାହାରଲା ଭଲ୍ଟା, ଆଉ ସେଥିର୍ ଭିତରୁ ମୁଇଁ ଲାଲ୍ ଲାଲ୍ଟାକେ କାଟ୍ମି, ଆଉ ବାକି ହେ ଟିକେ ପନରା ପନରାଟା ନାଇଁ କାଟେନ। ଆଉ ହେତି ମୁଇଁ ଲେସୁନ୍ ବି ଗୁଡ଼ାଦୁ ନେଇଯିମି, ମାନେ ଗୁଟେ ମୁଠି ନେଇଯିମି। ଯେତେ ଲାଗ୍ବାର୍ କଥା, ଯେତେ ଲାଗ୍ବାର୍ କଥା, ହେତେ ବେସାର୍ ବାଟ୍ବାର୍ ଲାଗିନ୍ ମୁଇଁ ରଖ୍ମି, ଆଉ ବାକିଟା ନାଇଁ କରେଁ। ତ ଏଥି ମୁଇଁ ପାଏନ୍ ପୁନା ବି ଦେଇଦେମି। ଆଉ ଭେଣ୍ଡି କେନା ଆଘ ଧୁଇ କରି କାଟ୍ବେ, ଆଉ କେବେ ବି ଧୁଇ ସାର୍ଲେ ନାଇଁ କାଟ୍ବେ। ତାର୍ ଘେଙ୍ଗଲିଆଟା ସେ ପାଏନ୍ ଥି ପୁରା ମିଶିକରି ଘେଙ୍ଗଲ୍ ହେଇଯାଏସି ପାଏନ୍ ଭିଲ୍। ତ ମୁଇଁ ଇଟା ପହେଲା ଧୁଇଦେମି, ତାପରେ ମୁଇଁ ଗୁଟେ କପଡ଼ା ଥି ସେ ଭେଣ୍ଡିକେ ପୁଛିଦେମି ପୁରା ଭଲ୍ସେ, ଯେନ୍ତା ସୁଖା ହେଇଯିବା ପୁଛି ପୁଛି ପୁଛି। ତ ଏନ୍ତା ସୁଖା ହେତେଲ୍ ମୁଇଁ ପୁଛିଦେମି। ତାର୍ ପରେ ମୁଇଁ ଇଟାକେ କାଟ୍ମି। ଆଉ ଇ ଜାଗାଥି ଫୋନ୍ ଆଇଥିଲା, ତ ଫୋନ୍ ଆଇଥିଲା ବେଲେ ମା ହେଟା ଘାଏ ଫୋନ୍ ନେଇଥିଲେ। ତାର୍ ପରେ ମୁଇଁ ଅଧା କାଟିଥିଲି ନା, ଆଉ ଫେର୍ ଭିଡ଼ିଓ କରସି କହେଲି। ତ ଏଛିନ୍ ମୁଇଁ ଇଟା ବାକିଟା ଯେନ୍ ଥିବା ଟିକେ କାଟିଦେମି। ଏନ୍ତା ଗୁଟେ ଭେଣ୍ଡିକେ ଏନ୍ତା ଲମ୍ବା ଲମ୍ବା କରି ତିନ୍ ଚାର୍ ପିସ୍ ବାଗିର୍ କାଟ୍ମି, ଯେନ୍ଟା ଯେତେ ପିସ୍ ହେବା ହେନ୍ତା। ଆଉ ଭେଣ୍ଡିକେ କାଟି କୁଟା କରି ଥୁଇଦେମି। ଆଉ ତାର୍ ପରେ ପହେଲା ପାତଲ୍ଘଣ୍ଟାକେ ତାପରେ କାଟ୍ମି, ଲାଲ୍ ଲାଲ୍ଟା ଟିକେ କାଟ୍ମି, ଆଉ ବାକିଟା ନାଇଁ, ସବୁ ଆନିଛେଁ ଲେକିନ୍ ନାଇଁ କାଟେ, ଯେତେ ଲାଗ୍ବା ହେତେ କାଟ୍ମି ଲାଲ୍ ଲାଲ୍ଟାକେ। ଆଉ ଭେଣ୍ଡି ଭୁଣା କାଟି କୁଟା ଦେମି, ପାତଲ୍ଘଣ୍ଟା କାଟି କୁଟା ଦେମି, ଆଉ ତାର୍ ପରେ ମୁଇଁ ଏକ୍ ଚୁଟିଆ ରାନ୍ଧି ବସ୍ମି। ତ ଇନୁ ମୁଇଁ ଗ୍ୟାସ୍ ଜାଲିଦେଲି ନା, ଆଉ ଇନୁ ପହେଲା ଭେଣ୍ଡିକେ ଭାଜିଦେମି, ଲାଲ୍ କରି କରି ଟିକେ ଭେଣ୍ଡି ଭାଜିଦେମି, ଆଉ ତାର୍ ପରେ ମୁଇଁ ରାନ୍ଧ୍ମି। ତ ଉଇଲ୍ ବିଲ୍ ଦେବାର୍ କଥା, ଲେକିନ୍ ମୁଇଁ ଆଜ୍ ନାଇଁ ଦେଇନ, ହରବଡ଼ି ଥିଲା। ତ ମୁଇଁ ଉଇଲ୍ ନାଇଁ କାଟି ଆଉ ଉଇଲ୍ ନାଇଁ ଦେଇ। ତ ଇଆଡ଼େ ମୁଇଁ ଭେଣ୍ଡି ଭାଜି ଦେସି କହେଲି, ଆଉ ସେ ସାଇଡ଼୍ରେ ମୁଇଁ କଢ଼େଇ ବସେଇଦେମି, ଆଉ କଢ଼େଇ ଗରମ୍ ହେଇଯିବା କି ମୁଇଁ ତେଲ୍ ଦେଇଦେମି 2-3 ଚାମୁଚ୍ ବାଗିର୍। ଆଉ ତାପରେ ସୁର୍ଷୋ ଟିକେ ପରଝନା ଦେବାର୍ ଲାଗି ଦେଇ ଦେଇଛେଁ। ସୁର୍ଷୋ ଟିକେ ଫୁଟିଗଲା, ତାପରେ ମୁଇଁ ଏଥି ପାତଲ୍ଘଣ୍ଟା ଦେଇଦେଲି। ଇ ଜାଗାଥି ଉଇଲ୍ ଦେବାର୍ କଥା ଆଘ, ତାର୍ପରେ ପାତଲ୍ଘଣ୍ଟା ଦେବାର୍ କଥା, ଲେକିନ୍ ମୁଇଁ ଉଇଲ୍ ନାଇଁ କାଟି ହରବଡ଼େଇ କରି ରାନ୍ଧ୍ଲି। ତ ମୁଇଁ ଉଇଲ୍ ନାଇଁ ଦେବାର୍, ଆଉ ପାତଲ୍ଘଣ୍ଟା ଦେଇ ଦଉଛେଁ, ପାତଲ୍ଘଣ୍ଟା ଟିକେ ସିଝିଯିବା। ଦେଖୁନ୍, ମୋର୍ ଭେଣ୍ଡି ବିଲ୍ ହେଇଗଲାନ ଇଆଡ଼େ, ଆଉ ତାର୍ପରେ ମୁଇଁ ମସଲା ଏଟା ରେଡ଼ି କରୁଛେଁ। ତ ପାତଲ୍ଘଣ୍ଟା ଭଲ୍ସେ ସିଝିଯିବା। ତାର୍ପରେ ମୁଇଁ ହେତି ବେସାର୍ ଦେଇଦେମି, ସୁର୍ଷୋ, ଲେସୁନ୍ ଆଉ ମିର୍ଚା ଏତ୍କି ବାଟିଥିଲି ମୁଇଁ, ଆଉ ଅଦା ଟିକେ। ତ ଇଟାକେ ଦେଇଦେମି, ତାପରେ ମୁଇଁ ହଲ୍ଦି ଟିକେ ଦେଇଦେମି। ତାପରେ ଇଟାକେ ସବୁକେ ମିକ୍ସ କରିଦେମି, ଆଉ ଯେନ୍ତା ସବୁ ସିଝିଯିବା ହେନ୍ତା ପାନି ବାହାରବାର୍ ତକ୍, ମସଲା ପାଏନ୍ ମରିକରି ତାର୍ ପାଏନ୍ ବାହାରବାର୍ ତକ୍ ସିଝେଇଦେମି। ତାର୍ପରେ ଇଟା ଦେଖୁନ୍, ତେଲ୍ ବାହାରି ବସ୍ଲାନ ଚାରିଆଡ଼େ। ତାର୍ପରେ ମୁଇଁ ଏଥି ପାଏନ୍ ଦେଇଦେମି ଆଉ ପାଏନ୍କେ ଫୁଟେଇଦେମି। ଆଉ ପାନି ନା ଟିକେ ଜହ ଦେଇ ଦେଇଥିଲି ମୁଇଁ, ଜହ ବେଲ୍ ଲାଗ୍ବା ବୋଲିକରି। ତାର୍ପରେ ପାଏନ୍ ଭଲ୍ କରି ଫୁଟିଗଲା, ତାପରେ ମୁଇଁ ଏଥି ଦେଇଦେମି ଭେଣ୍ଡି। ଆଉ ପାତଲ୍ଘଣ୍ଟା ଖଟା ନାଇନ ନା, ଆଜକାଲିର୍ ପାତଲ୍ଘଣ୍ଟା ଖଟା ତ ହେତେ ମାନେ ଖଟା ନାଇଁ ଲାଗୁଥାଇ। ତ ଏଛି ମୁଇଁ ଇ ଜାଗାଥି ନୁନ୍ ଦେଇଦେମି ସ୍ୱାଦ୍ ଅନୁସାରେ, ଯେତେ ଲାଗ୍ବାର୍ କଥା ହେ ହିସାବେ ନୁନ୍ ଦେଇଦେମି। ତାର୍ପରେ ଫେର୍ ଅଧା, ମାନେ 10-15 ମିନିଟ୍ ବାଗିର୍ ଫୁଟ୍ବାର୍କେ ଛାଡ଼ିଦେମି, ଟିକେ ବହଲିଆ ହେବା, ଖାପିଦେମି ଖାପ୍ନି ଗୁଟେ। ଆଉ ତାର୍ପରେ ଏନ୍ତା ହେଇଥିଲା ଆମର୍ ଭେଣ୍ଡି ଝୋଲ୍ ଦେଖ। ଇଥି କଡି ଆଉ ଉଇଲ୍ ମିଶେଇଥିଲେ ଜହ ଭଲ୍ ଲାଗିଥିତା। ତାର୍ପରେ ଇଟା ଦେଖୁନ୍, ମା ଇଟା ଆନିଥିଲେ ସାମାନ୍। ତ ଇଟା ସବୁ କେଜିକିଆ, ଅଧା କେଜିଆ ସାମାନ୍ ଏ, ଜହ ଦିନ୍ ତ ନାଇଁ ଯାଏ। ମାନେ ଇ ବଡ଼୍ ବଡ଼୍ଟା ଯାଏସି ଏନ୍ତା 15 ଦିନ୍ ବାଗିର୍। ତ ଏତ୍କି ଆନିଥିଲେ କାଏଲ୍କା ରାସନ୍। ଆଉ ଇଟା ଦାଏଲ୍ ଦୁଲା କିଛି ନି ଆନବ, ଅଛେ କହେଲି, ତ ଏତ୍କି ସାମାନ୍ ଆନିଥିଲେ। ତ ଇଟା ଥିଲା ମୋର୍ ଆଜିରର୍ ଭିଡ଼ିଓ। ଆଉ ଏତ୍କି ସାମାନ୍ ରାସନ୍ ଆନିଥିଲେ ଆଜକା ମା। ତ ଇଟା ମାନକେ ସବୁ ମୁଇଁ ଡବା ଡୁବିତି ଭରି ଦେସି କହେଲି, ଭରି ଭୁରା ସାଏଲି। ଆଉ ଏଛିନିକା ମୁଇଁ ମୋର୍ ଭିଡ଼ିଓକେ ଏଣ୍ଡ କରୁଛେଁ। ଆଉ ଏଛିନି 11 ବଜଲାନ ରାତିର। ଆଉ ମୋର୍ ମହାଦେବ୍ ଶୁଇ ବି ପଡ଼ଲେନ ଦେଖୁନ୍। ଆଉ ଆଜ୍ ଲାଇନ୍ ପଲେଇ ଯାଇଥିଲା, ତ ବହୁତ୍ ଗରମ୍ ଲାଗୁଥିଲା। ଆଉ ଲାଇନ୍ ଲାଗିନ୍ ବୋଲି ଏତେ ଲେଟ୍ ହେଇଗଲାନ, ନାହେଲେ ଆମେ 10, 10:30 ବଜେ ତକ୍ ଶୁଇ ପଡ଼ସୁଁ। ତ ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ଟେ କରବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ସେୟାର କରିଦେବେ। ତ ମା ସମଲେଇ ଆପଣମାନଙ୍କୁ ସମସ୍ତଙ୍କୁ ଭଲସେ ରଖିଥାନ୍, ଇଟା ମୋର୍ ପ୍ରାର୍ଥନା ମା ସମଲେଇଙ୍କର ସାମ୍ନାଥି। ତ ରଖୁଛେଁ, ଦେଖା ହେମା ଆଉ ଗୁଟେ ନୂଆ ଦିନ ଥି, ନୂଆ ଭିଡିଓ ଥି, କିଛି ନୂଆ ରେସିପି ଥି।